ଜୁହାର, ମୋର୍ ନାଁ ଗଜପତି ସାହୁ, ମୋର୍ ଗାଁ ହଉଛେ ଭାଙ୍ଗମୁଡ଼ା। ଦେଖୁନ୍, ବର୍ଷେ ହେଲାନ ଆମର୍ ଭାଙ୍ଗମୁଡ଼ା ବର୍ଷାହେବାଲ୍‌କେ ସଂଯୋଗ କରବାର୍, ଲୋକର୍ ସୁବିଧାର୍ ଲାଗି ଗୁଟେ ବଡ଼୍ ବ୍ରିଜ୍ ବନିଛେ, ଯେନ୍ଟାକି ପ୍ରଶାସନର ଜେଇ ଆର୍ ଠିକାଦାର ମିଶିକରି କାମ୍ କରୁଥିଲେ। ଆରୁ କାମ୍ କଲା ବେଲକେ ଆମେ ବି ଅଭିଯୋଗ କରିଥିଲୁ, ତାହାକୁ କହିଥିଲୁ ଯେ, ଆଜ୍ଞା, ଏଥିରେ କାମ୍ ଟିକେ ଭଲ୍ କରି ନାଇଁ ହେବାର୍ ଆଜ୍ଞା, ଭଲ୍ ଟିକେ କରୁନ୍ କାମ୍ ବୋଲିକି କହିଥିଲୁ ଯେ ସେ ଆମକୁ ମାନେ ଧମକ ଚମକ ଦେଇଥିଲେ, ତମେ କାଣା ଏଇଟା ମାନେ କାମରେ କମ୍ପ୍ଲେନ୍ କରୁଛ, ମାନେ ଆମେ କାମ୍ ପୁରା ଭଲ୍ କରି କରୁଛୁଁ ବୋଇଲେ। କିନ୍ତୁ ଦେଖୁନ୍, ଇଟା ପହେଲା ବର୍ଷାରେ ରାସ୍ତା ଯେନ୍ କାମ୍ ହେଇଛେ, ପିଚୁ ରାସ୍ତା କାମ୍ ହେଇଛେ, ବ୍ରିଜ୍ ଲାଗିକରି, ପୁରା ବ୍ରିଜ୍ ଲାଗିକରି, ପୁରା ଲାଗିକରି ଅଛେ, ଆରୁ ପୁରା ଧସକି ଯାଇଛେ। ଆପଣମାନେ ଦେଖି ପାରୁଥିବେ ଯେ କେନ୍ ପ୍ରକାର କାମ୍ ହେଇଛେ। ଇ ଯେନ୍ ସରକାର ବଦଲିଲା ବି, କିନ୍ତୁ ଠିକାଦାର ମାନଙ୍କର ଆରୁ ଇ ଯେନ୍ ପ୍ରଶାସନିକ ଅଧିକାରୀ ମାନଙ୍କର ଇ ଯେନ୍ ଆରୁ ମାନେ ପିସି ନୀତି, ଲାଞ୍ଚଖିଆ ନୀତି ଆରୁ ଇ ଦୁର୍ନୀତି ନୀତି ନାଇଁ ବଦଲିଲା। ସେଥିର୍ଲାଗି ଆମେ ଅଞ୍ଚଳବାସୀ ବହୁତ ଦୁଃଖିତ ଅଛୁଁ। ଆର୍ ଇଟାକେ ଆମେ ଅନୁରୋଧ କରୁଛୁ ପ୍ରଶାସନ ପାଖେ ଯେ ଇଟାକେ ଉଚ୍ଚସ୍ତରୀୟ ତଦନ୍ତ କରି କରି ବ୍ରିଜ୍ ସାଙ୍ଗେ ରାସ୍ତାର, ପିଚୁ ରାସ୍ତା 15 ଦିନ ନି ହେବାର ତାର କାମ୍ ହେଇଛେ, କିନ୍ତୁ ଯେନ୍ ପ୍ରକାର କାମ୍ ହେଇଛେ, ଆପଣ ଦେଖି ଆସୁନ୍ କେନ୍ ପ୍ରକାର ମାନେ ରାସ୍ତା ଚିରି ହେଲାନ, ଦୁଇ ଫାଲ୍ ହେଇଗଲାନ। ତ ଏନ୍ତା କାମ୍ ଆମକୁ ଦରକାର ନାଇନ। ଇ କାମ୍ ତୁରନ୍ତ ମାନେ ଠିକ୍ କରାଯାଉ। ତାର୍ ସାଙ୍ଗେ ଯେନ୍ କାମ୍ କରିଛନ୍, ଯେନ୍ ଅଫିସର ଆଉ ଯେନ୍ ଠିକାଦାର କାମ୍ କରିଛନ୍, ତାହାକୁ କଡ଼ା ସେ କଡ଼ା ସଜା ଦିଆଯାଉ। ଆର୍ ତାର୍ ସାଙ୍ଗେ ଇତାର୍ ରିକଭରି କରି କରି ଇ ଠିକାଦାରକେ ତାର୍ ବିଲ୍ ମାନେ ବନ୍ଦ କରାଯାଉ।